ମୋର ହୃଦୟର ଶୁଭେଚ୍ଛା, ଶୁଭକାମନା, ପ୍ରେମ ଭରା ନମସ୍କାର। ଇଟା କୌଣସି ଭାଷଣ ମାରା ମଞ୍ଚ ନାଇସେ। ମୁଇଁ ଆପଣମାନଙ୍କର ପିଲା କି ଆପଣମାନଙ୍କର ଭାଇ ବାଗିର୍ ଆମର ଭିତରେ ଗୁଟେ ଆଲୋଚନା କର୍ମା। ତ ଆଜି କେନ୍ଦ୍ରରେ ମୋଦି ସରକାର ଆମକେ ହକ୍ ମାଗବାର୍ ଲାଗି ବାଧ୍ୟ କରିଦେଇଛେ ବୋଲିକରି ଆମେ ଆଜି ସବୁ ଗାଁକେ ଯାଇକରି ଆମେ ହକ୍ ମାଗୁଛୁଁ। ହକ୍ ମାଗୁଛୁଁ ଆମର୍ ଓଡ଼ିଶାର୍ ଲାଗି, ହକ୍ ମାଗୁଛୁଁ ଆମର୍ ଜିଲ୍ଲା ଲାଗି, ହକ୍ ମାଗୁଛୁଁ ଆମର୍ ଗାଁ ଲାଗି, ହକ୍ ମାଗୁଛୁଁ ଆମର୍ ମାଟି ମା ଲାଗି। ପ୍ରଧାନମନ୍ତ୍ରୀ କହିଥିଲେ ବଡ଼ ବଡ଼ କଥା। 2014ରେ ଇଲେକ୍ସନ ସମୟରେ ଯେତେ ଗୁଡ଼େ ପ୍ରତିଶ୍ରୁତି ଦେଇଥିଲେ, ଇ ପ୍ରକାର ଯୋଜନା କରବି ବୋଲିକରି, ଆଉ ଠକିଛନ୍, ଠକି ଠକି ଚାଲିଛନ୍, ଗୁଟେ ବି ଯୋଜନା ନାଇଁ କରି। ସ୍ୱତନ୍ତ୍ର ରାଜ୍ୟ ପାହ୍ୟା ବୋଲିକରି ଯେନ୍ ଯୋଜନା ଓଡ଼ିଶା ପାଇବାର ହକ୍ ଅଛେ ବୋଲିକରି କହୁଥିଲେ ଇଲେକ୍ସନ ନି ଜିତିବାର ପୂର୍ବରୁ, ଆଉ ଇଲେକ୍ସନ ଜିତଲା ପରେ ସେ ଏବେ କହୁଛନ୍ ଯେ ଓଡ଼ିଶାର ହକ୍ ନାଇଁ ଏ। ତ ଆମେ ଛାତ୍ର, ଯୁବକ, ଶ୍ରମିକ, ଲେବର, ମା ମାନେ ସବୁ ମିଶିକରି ଆମେ ମୋଦି ସରକାରକେ ଜବାବ ମାଗମା। ଆମର୍ ହକ୍‌କେ ଯେନ୍ ଛିନୁଛନ୍, ଆମର୍ ହକ୍ ଲାଗି ଆମେ ଜବାବ ମାଗମା। ଆଜି ଉଜାଲା ଯୋଜନା, ଉଜାଲା ଯୋଜନାରେ କେତେଟା ମା ମାନେ ଗ୍ୟାସ୍ ପେଇଛନ୍? ଆର୍ ଯଦି ବି ଗ୍ୟାସ୍ ପେଇଛନ୍ ବଏଲେ ଗୁଟେ ଥର ଯେନ୍ଟା ଆସୁଛେ, ଆସୁଛେ, ସେକେଣ୍ଡ ଟାଇମ୍ ଆର୍ ଭରେଇ ନାଇଁ ଯିବାର୍ ନା ଗ୍ୟାସ୍। କାଏଁ କାରଣରୁ ଆର୍ ଥରେ ଗ୍ୟାସ୍ ନାଇଁ ଭରେଇ ଯିବା? କାଏଁ ନାଇଁ ଭରେଇ ଯିବାର୍ ମା ମାନେ? ଗୁଟେ ଥର, ହଁ, ରେଟ୍ ଅଧିକା କରିଦଉଛେ ବୋଲିକରି ଗ୍ୟାସ୍ ନାଇଁ ଭରେଇ ପାରବା। ଦେଲା ବେଲେ ଫ୍ରି ବଏଲେ ଆମେ ଓଡ଼ିଆ ଲୋକ୍ ଉଶାସି କରି ଆମେ ଆନୁଛୁ ସର୍ଦାଇ କରି। ମାତ୍ର 300 ଟଙ୍କା, 200 ଟଙ୍କା ଗ୍ୟାସ୍ ରେଟ୍‌କେ ସେ 1000 ଟଙ୍କା ମାସକେ ମାସ କସି ନଉଛନ୍ ଗ୍ୟାସ୍ ରେଟ୍ ବଢ଼େଇ କରି। ହଁ, ଗରିବ ଲୋକ୍ କେତେ ଭରବା ଗ୍ୟାସ୍? ଧନୀ ଲୋକ୍ ଭରୁଛେ। ଆଉ ମା ମାନକେ ଗ୍ୟାସ୍ ଦଉଛେ ବୋଲିକରି ସେ ଭାଷଣ ମାରୁଛନ୍। ତାକର ଯଦି ଅଛେ ବଏଲେ ଏଖା ମାନେ 1000, 2000 ଟଙ୍କା କି 5000 ବି ନେତା, ଆଉ ଫ୍ରିରେ ଆମକେ ଗ୍ୟାସ୍ ଦେତା କି 100 ଟଙ୍କା କି 200 ଟଙ୍କା ନେତା। ଗ୍ୟାସ୍‌ର ରେଟ୍ 300 ଟଙ୍କା ଥିଲା, ଏଟାକେ 1000 ଟଙ୍କା କଲା। ଆଉ ପେଟ୍ରୋଲ ରେଟ୍‌ର କଥା କହିଲେ ତ ମୁସ୍କିଲ ହେ। 70 ବର୍ଷ ଶାସନରେ କେବେ ପେଟ୍ରୋଲ ରେଟ୍ 90 ଟଙ୍କା ନାଇଁ ହେଇଥି। ଇ ମୋଦି ସରକାର ଆସଲାକେ ପେଟ୍ରୋଲ ରେଟ୍ 90 ଟଙ୍କା କରିଦିଆ ହେଲା। ଆର୍ ପେଟ୍ରୋଲ ଟ୍ୟାଙ୍କକେ ଯାଇଛ କେନୁ, ପେଟ୍ରୋଲ ଟ୍ୟାଙ୍କକେ ଦେଖବ ବଏଲେ ମୋଦି ଏନ୍ତା କରି ବ୍ୟାନର ଗୁଟେ ମାରା ହେଇଛେ, ଏନ୍ତା ଅଛନ୍ ଆର୍ ହସୁଛନ୍। ଆମେ ପେଟ୍ରୋଲ ଯାଇକରି 90 ଟଙ୍କାକେ ଭରଲେ ମୋଦି ଖୁସି। ଆମେ ସେ ଜିନିଷକେ ଆଜି ଅନୁଧ୍ୟାନ କରବାକେ ପଡ଼ବା। ଆଉ ଚାଷୀ ମାନେ ଯାଇଥିଲେ ଦିଲ୍ଲୀକେ ଯେ ଆମର ଚାଷ ଧାନର ମୂଲ୍ୟ 2930 ଟଙ୍କା ହଉ କୁଇଣ୍ଟାଲ ପ୍ରତି। କିନ୍ତୁ ସେ ମୋଦି ସରକାର 5 ମିନିଟ ଚାଷୀ ମାନକେ ସମୟ ନାଇଁ ଦିଏ। କଳାହାଣ୍ଡିର ଚାଷୀ ଦିଲ୍ଲୀକେ ଯାଇଥିଲେ, ଓଡ଼ିଶାର ଚାଷୀ ଦିଲ୍ଲୀକେ ଯାଇଥିଲେ, ଚାଷୀ ମାନକର ଲାଗି ସେ ସମୟ ନାଇଁ ଦେଇ ପାରଲା। କିନ୍ତୁ ମୁକେଶ ଅମ୍ବାନୀ, ଅନିଲ ଅମ୍ବାନୀ, ବଡ଼ ବଡ଼ କମ୍ପାନୀ ମାନକର ଲାଗି ସେ ଘଣ୍ଟା ଘଣ୍ଟା ଟାଇମ ଦଉଛନ୍। ଚାଷୀର ଆଖିର ଲୁହ ଯେ ଯଦି ପୁଛିଛେ, ସେଟା ହଉଛନ୍ ନବୀନ ପଟ୍ଟନାୟକ। ଶ୍ରମିକର ଆଖିର ଲୁହ ଯେ ଯଦି ପୁଛିଛନ୍, ସେଟା ହଉଛେ ନବୀନ ପଟ୍ଟନାୟକ। ଗରିବ, ଲେବର, ଖଟିଖିଆ, ଦିନ ମଜୁରିଆ, ଛାତ୍ର, ଯୁବକ ସମସ୍ତଙ୍କର ଦୁଃଖ ବୁଝିଛନ୍। ନବୀନ ପଟ୍ଟନାୟକ ଯେତେବେଲେ ମଞ୍ଚକେ ଆଇସନ୍, ଷ୍ଟେଜକେ ଆଇସନ୍, ସେ କହିଦେସନ୍ ଯେ ମିଶନ ଶକ୍ତି ଯୋଜନା ମାଧ୍ୟମରେ 70 ଲକ୍ଷ ମହିଳା ଉପକୃତ ହେଲେ, ଆଉ ମହିଳା ମାନକେ 15-15 ହଜାର ଟଙ୍କା ଏସଏଚଜି ଗ୍ରୁପ ମାଧ୍ୟମରେ ପଇସା ପଡ଼ଲା ବୋଲିକରି କହିଦି କରି ଯାଇସନ୍। କିନ୍ତୁ ମୋଦି ଯେତେବେଲେ ମଞ୍ଚକେ ଆଇସନ୍, ସେ ଆମେ ସୁନ୍ଦର, ଆମେ ଗୁରିଆ, ଆମେ କଲିଆ, ଓଡ଼ିଶାର ମାଟି ଏନ୍ତା, ପାଣି ଏନ୍ତା। ମନେ ଥିବା, ଆଛେ ଦିନ, ଆଛେ ଦିନ ବୋଲିକରି ଭୋଟଟା ଗଲେ ଜିତି, ଆର୍ ଏବେ ଭାଇ ଅର୍ ବେହନ, ଭାଇ ଅର୍ ବେହନ ବୋଲିକରି 5 ବଛର ଗଲା ବିତି, ଆର୍ କିଛି ନାଇଁ ନା। ଆମେ ସେ 2014 ବେଲେ ଯେତେବେଲେ ମୋଦି ଭାଷଣ ଚଲାଲା ବେଲେକେ ଆମକେ ସର୍ଦା ଲାଗୁଥିଲା, ଯାଇକରି ଧ୍ୟାନ ଦେଇକରି ଆମର ରାନ୍ଧବାଟା ବନ୍ଦ କରି କରି ମା ମାନେ ମୋଦି ସରକାର ଭାଷଣ ଚଲେ ଶୁନୁ। ଏବେ ମୋଦି ସରକାର ନେ ଭାଷଣ ମାରଲେ ଟିଭିକେ ବନ୍ଦ କରିଦେବାକେ ପଡୁଛେ, ହେନ୍ତା ଗୁଟେ ଘୃଣା ହେଇଗଲା ନା। ତ ଆମେ କହିବାର ଉଦ୍ଦେଶ୍ୟ ହଉଛେ, ସେ 2.5 ବର୍ଷ ତଲେ ଯେନ୍ ଜନଧନ ପାସବୁକ୍ ଖୁଲାଲେ, ମନେ ଥିବା ସେ ଜିରୋ ପାସବୁକ୍, ଶହ ଶହ ମହିଳା ମା ମାନେ ସେ ଦୌଡ଼ଲେ ବ୍ୟାଙ୍କକେ, ଆଉ ନୋଟ ବନ୍ଦି କଲା, ପଇସା ବନ୍ଦ କରି କରି ଗରିବ ମାନକେ ଦେବା ବୋଲି କରି ଆମେ କୁଲା କି ଛାତି କଲୁ, ପଦ୍ମ ଫୁଲନେ ପଟପଟା କରି ମାରି କରି ଜିତାଲୁ। ହଁ, ସେ ଜିଲ୍ଲା ପରିଷଦ ଦେଖୁଛନ୍ କେଁ? ଆପଣ ମାନଙ୍କର ଗାଁକେ ଆଇଛନ୍, କେବେ ଦୁଃଖ ସୁଖ ବୁଝି ଆଇଛନ୍, ଭଲ ମନ୍ଦରେ ଠିଆ ହେଇଛନ୍ କେଁ? ଏବେ ଇଲେକ୍ସନ ଟାଇମ ହେଇଛେ, ଇ ମାଟିରେ ପ୍ରଦୀପ ବାବୁ ଥିଲେ, ପ୍ରଦୀପ ନାୟକ 15 ବର୍ଷ ମନ୍ତ୍ରୀ ଥିଲେ, ସେ ଲେବର ଶ୍ରମିକର ମନ୍ତ୍ରୀ ଥିଲେ, ସେଟା ଜାନି ରଖନ୍। ସେ ପଦ୍ମ ଫୁଲ ବାଲା ଯଦି ଆସବେ ବଏଲେ ଜନଧନ ପାସବୁକ୍ ନେ କେତେ ଟଙ୍କା ପଡ଼ିଛେ ଦେଖ, ଆର୍ ଉଲ୍ଟି ମୁଇଁ 1000 ଟଙ୍କା ରଖିଥିଲା, ଏଟା ମୋର୍ 1000କେ ବି କଟି ନେଇଛୁ। କେତେ ଟଙ୍କା ପକେଇଛୁ? କାଲିଆ ଯୋଜନା ମାଧ୍ୟମରେ ନବୀନ ପଟ୍ଟନାୟକ ଥିଲା ନାଇଁ ଥିଲା ଗରିବ ଦୁଖୀ ସବକେ ପଡ଼ିଛେ, ଆର୍ କିଛି ମାତ୍ରାରେ ଅଛେ, ନାଇଁ ପଡ଼ବା ସେଟା ବି ପଡ଼ିଯିବା। ନାଇଁ ତ ପଡ଼ବାର। କିଛି ମାତ୍ରାରେ ନାଇଁ ପଡ଼ବା, ସେଟା ବି ପଡ଼ିଯିବା। ଆପଣ ମାନେ କହିବାର ଉଦ୍ଦେଶ୍ୟ କାଣା? 5 ବର୍ଷ ତଲେ ମୋଦି ସରକାର ଖାତା ଖୁଲାଲା ଯେ ସେ 5 ଟଙ୍କା ନାଇଁ ପକେଇ ପାରି, ମାତ୍ର ନବୀନ ପଟ୍ଟନାୟକ ଇ କାଲିଆ ଯୋଜନା କରି କେତେ ଦିନ ହେଇଛେ? 3 ମାସ ନାଇଁ ହେବାର ତାର। ଗରିବର ଆକାଉଣ୍ଟ କିଛି ନା କିଛି ମାତ୍ରାରେ ପଡ଼ି ସାରିଛେ ତ, ଆଉ କିଛି ମାତ୍ରାରେ ପଡ଼ବା। କିନ୍ତୁ ଯାର ଖାତାରେ ବି ପଇସା ପଡ଼ିଛେ, କାଲିଆ ଯୋଜନାରେ ପଇସା ପଡ଼ଲା, ନବୀନ ପଟ୍ଟନାୟକ ପକାଲା, ତ ପ୍ରଧାନ ଜନଧନ ପାସବୁକ୍ ନେ କେବେ 15 ଲାଖ ଟଙ୍କା ପକାବୁ? ସେନର ଲାଗି ଆମର ଜବାବ ମାଗବାର ଦିନ ଏଇଛେ। ତ ଦୁଇ ପଦ କବିତା ମାଧ୍ୟମରେ କହିବି ସମସ୍ତଙ୍କୁ ଜାଗବାର ଲାଗି। ଆରେ ଜାଗି ଉଠ ହେ ନୀରବ ଜନତା, ଦେଖ ଏ ଉତ୍କଳ ମାଟିକୁ, କରୁଅଛି କେନ୍ଦ୍ର ପକ୍ଷପାତିତା ନୀରବ ଓଡ଼ିଶା ରାଜ୍ୟକୁ। ସହିବା ଅବସ୍ଥାରେ ନାହୁଁ ଆଜି ଆମେ, କୁହ କେନ୍ଦ୍ର ସରକାରକୁ। ଜାଗି ଉଠ ହେ ନୀରବ ଜନତା, ଦେଖ ଏ ଉତ୍କଳ ମାଟିକୁ। ସ୍ୱତନ୍ତ୍ର ପାହ୍ୟା ରାଜ୍ୟର ମାନ୍ୟତା ଦେଉନାହିଁ କେନ୍ଦ୍ର ଓଡ଼ିଶାକୁ। ଯେତେ ଦିନ ଯାଏ ଦାବି ନ ଶୁଣିଛି, ଲଢ଼ି ଚାଲୁଥିବୁ ଆଗକୁ। ଜାଗି ଉଠ ହେ ବିପ୍ଳବୀ ବନ୍ଧୁ, ଦେଖ ଏ ଉତ୍କଳ ମାଟିକୁ। ଆରେ ଏବେ ନ ଚେଇଁଲେ ସର୍ବନାଶ ହବ, ଦେଖି ଯା ତୋ ମାତୃଭୂମିକୁ। ଓଡ଼ିଶାବାସୀଙ୍କୁ ଦୁର୍ବଳ ମଣି ଶୁଣୁନାହିଁ କେନ୍ଦ୍ର ଦାବିକୁ। ଜାଗି ଉଠ ଏ ନୀରବ ଜନତା, ଦେଖ ଏ ଉତ୍କଳ ମାଟିକୁ। ବିପ୍ଳବହୀନ ଜୀବନ ବ୍ୟର୍ଥା, ଶୁଣିଯାଅ ଥରେ ମୋ ବାଣୀକୁ। ଅଚିନ୍ତା ନିଦରେ ଶୋଇକି ପାରୁଛ ନେଇ କଙ୍କାଳର ରୂପକୁ। ଜାଗି ଉଠ ଏ ଯୁବକ ବନ୍ଧୁ, ଦେଖ ଏ ଉତ୍କଳ ମାଟିକୁ। ଆରେ ଗରିବ ଲୋକର ବିକଳ ବଢୁଛି କେନ୍ଦ୍ର ସରକାରର ଶୋଷଣରୁ। ଧନିକ ଶ୍ରେଣୀ ଉନ୍ନତିର ପଥେ, ଗରିବ ଖସେ ତଳକୁ। ଜାଗି ଉଠ ଏ ବିପ୍ଳବୀ ବନ୍ଧୁ, ଦେଖ ଏ ଉତ୍କଳ ମାଟିକୁ। ଆଜି ଆପଣମାନଙ୍କ ସାମ୍ନାରେ ମୁଇଁ ଆସିକରି ଦୁଇ ପଦ ମତେ କହିବାର ଲାଗି ଯେନ୍ ହକ୍ ମିଲିଛେ, ସେଟା ହଉଛେ ଅରୁନ୍ଧତୀର ଲାଗି, ଇ ମାଟି ମା ଲାଗି, ଇ ଧରତୀ ଲାଗି। ମାଟି ମାର ଲାଗି ଯଦି କିଛି କର୍ମି କି ମାଟି ମାର ଲାଗି ଆମେ ଲଢ଼ି ପାରମା ବୋଲିକରି ଆପଣମାନେ ବିଶ୍ୱାସ ରଖବେ, ନିଶ୍ଚିତ ଭାବରେ ଇ ମାନେ ଯେ କୁମ୍ଭୀର କାନନା କାଢ଼ିକରି ଆମର ଓଡ଼ିଶାକେ ହଟଉଛନ୍, ସେମାନକେ ଆମେ ଟକ୍କର ଦେଇ ପାରମୁ। ଆଉ ଆମର ଅସୁବିଧା କାଣା ହଉଛେ? ସବୁ ଜାଗାରେ ଆମେ ଯେତେ ବି ଆମେ ଲଢ଼ବାର୍ ଲାଗି, କହିବାର୍ ଲାଗି ଚାହିଁଲେ ଆମର ଭିତରେ ଗୁଟେ ଏକା ବାଧା ପହଞ୍ଚୁଛେ, ବାଧା ହେଇକରି ଯେନ୍ଟା କି ହଉଛେ ଆମର ଗରିବୀ। ଆମର ମନରେ ଗୁଟେ ବିଚାର ରହୁଛେ ଯେ ମୁଇଁ ଗୁଟେ ଗରିବ ଲୋକ, କାଣା କରିପାରବି, ଏଇ ପ୍ରକାର ବିଚାର ରହୁଛେ। ଆପଣମାନେ ଯେତେ ଅଛନ୍, ସବୁଠାରୁ ଗରିବ ପିଲା ମୁଇଁ ହିଁ ଥିମି। ହେଲା, ସବୁ ଲୋକ ଅଛନ୍ ବାୟୋଡାଟା କରବ ବୋଇଲେ ମୁଇଁ ବୁଢ଼ୀ ପଦର ରହେ। କଲେଜ ଟାଇମରେ ବି ମୁଇଁ କହୁଥିଲି, କଲେଜ ପ୍ରେସିଡେଣ୍ଟ ଥିଲା ବେଲେ କରଲାପଡ଼ାରେ। ଆଉ ସବୁ ମଞ୍ଚରେ ମୁଇଁ ଗୁଟେ କଥା କହୁଛେଁ, ଯୁବକ ଭାଇ ମାନେ ଜାଣି ରଖନ୍, ଆମେ ସେ କାଗଜରେ ତିଆରି ନୋଟର ଗରିବ ହେଇପାରୁଁ, ଆମର ସ୍ୱାଭିମାନ ଗରିବ ନେଇ ସେ। ଆମେ ସେ କାଗଜରେ ତିଆରି ନୋଟର ଗରିବ ହେଇପାରୁଁ, ଆମର ବିଚାରଧାରା ଗରିବ ନେଇ ସେ, ଆମର ଚିନ୍ତାଧାରା ଗରିବ ନେଇ ସେ, ଆମର ଶରୀର ଗରିବ ନେଇ ସେ, ଆମର ଭୋଟ ଗରିବ ନେଇ ସେ, ଆମର ହକ୍ ଗରିବ ନେଇ ସେ। ଆମକେ ସେମାନେ କିଣି ନେଇ ପାରନ୍। ଯେତେ ଟଙ୍କା ଦେଲେ ବି ଆମର ଭୋଟକେ କିଣି ନେଇ ପାରନ୍, ଆମର ହୃଦୟର ଭାଷାକେ କିଣି ନେଇ ପାରନ୍, ଆମର ମନକେ କିଣି ନେଇ ପାରନ୍। ଆଜି ନବୀନ ପଟ୍ଟନାୟକ କାଣା କରିଛନ୍, ନେଇ କରୁଛନ୍, ସବୁ ଜାଣି ସାରିଛନ୍, କିଛି କହିବାକେ ନେଇ ପଡ଼େ। ଆଉ ସେ ନବୀନ ପଟ୍ଟନାୟକ କେବେ ନେଇ କହନ୍ ଯେ ମୁଇଁ ଏମକ କାମ କରିଦେମି ବୋଲିକରି। ସେ ଖାଲି କରିଦେସନ୍, ଏଇସନ୍ ଆରୁ କେନ୍ କାମ କରିଦେଲେ ଆମେ ଜାନସୁଁ ଯେ ଇଟା ନବୀନ ପଟ୍ଟନାୟକ କଲା ବୋଲିକରି। କିନ୍ତୁ ମୋଦି ସରକାର କିଛି ନେଇ କରି କରି ବି ଡିମଡିମି ପିଟି ବୁଲସି ଯେ ଆମେ ଇଟା କରମୁ, ସେଟା କରମୁ ବୋଲିକରି। 1 ତାରିଖ ଭବାନୀପାଟଣାକେ ଆଇବା, 1 ତାରିଖ ଭବାନୀପାଟଣାକେ ଆଇବା, କଳାହାଣ୍ଡିର ଲୋକେ ସୁନା କରିଦେମି, ଇଏ କରିଦେମି, ମା ମାନକେ ଏଇଟା ଭରି ଭରି ସୁନା ଦେଇଦେମି, ଧନ ସମ୍ପତ୍ତି ଦେଇଦେମି ବୋଲି ଭାଷଣ ମାରିକରି ପଲେଇ ଯିବା। ଏନ୍ତା ଲୋକର କଥାନେ ବଶୀଭୂତ ନେଇ ହୁଅନ୍, ହେଲା। ଆଉ ମା ମାନଙ୍କର ଯଦି SHG ଗ୍ରୁପରେ ସେ ନୂଆ ଗ୍ରୁପ ମାନକେ ଯଦି ପଇସା ନେଇ ପଡ଼ବାର୍, କାର କାରଟା ଯଦି ବାକି ରହିଛେ ବୋଇଲେ ମକେ ଏବେ ଲିଷ୍ଟ ଦେବ, ମୁଇଁ ନୋଟ କରବି, ପଇସା ପଡ଼ବା, ହେଲା। ଆଉ ପୁରୁଣା ଗ୍ରୁପରେ ମୋବାଇଲ ଫୋନ କିଣବାର୍ ଲାଗି ଟେକ୍ନୋଲୋଜି ଯେନ୍ଟା ଆଣ୍ଡ୍ରଏଡ ମୋବାଇଲ, ଯେନ୍ ମୋବାଇଲ ଫୋନ କିଣବାର୍ ଲାଗି ଯାର ପୁରୁଣା ମୋବାଇଲ, ପୁରୁଣା ଗ୍ରୁପକେ ପଇସା ନେଇ ପଡ଼ବାର୍ ବୋଇଲେ ସେଟା ବି ମୁଇଁ ଲେଖିଥିବି ଆଉ ନୋଟ କରମୁ। ନୂଆ ଗ୍ରୁପ ନେଇ ପଡ଼ବାର୍ ତା ତ? ଅଙ୍ଗନବାଡ଼ି ଇଏ କଲାଟା ତ? ହଁ? ଏବେ ବର୍ଷେ 1.5 ବର୍ଷ ଭିତରେ କଲାଟା ତ? ଦେବ, ଲିଷ୍ଟ ଦେବ, ଲିଷ୍ଟ ଦେବ, ଲିଷ୍ଟ ଦେବ, ମୁଇଁ ପଠାମି।